ଆଜି ଆମେ ସମ୍ବଲପୁର ଡିଷ୍ଟ୍ରିକ୍ଟ ଜମନକିରା ବ୍ଲକ ଟିକବା ପଞ୍ଚାୟତ ନେ କେନ୍ତା ରୋଡ ରାସ୍ତା ଅଛେ, ତାର୍ ବାବଦରେ ଆମେ ତାଙ୍କର୍ ଇ ପଡ଼ାର ଗ୍ରାମବାସୀ କେ ଆମେ ପଚରାମା ଯେ ମାନେ ଏଖେନ୍ ଖରା ଟିକେ ହଉଛେ, ବର୍ଷା ଟିକେ ହେଲେ କେନ୍ତା ଦୁଃଖ ପାଏସନ୍। ଇନେ ଚାଷୀ ଲୋକ୍ ବେଶୀ ଅଛନ୍, ଆଉ ଚାଷ୍ଟା ତାକର୍ ପେଟ୍ ଲାଗି ତାମାନେ ନିର୍ଭର ଏ, ଆଉ ଚାଷ୍ଟା ଗଲେ ଇମାନେ ଭୁକେ ମରବାର୍ ଲାଗି ପଡ଼ୁଛେ ତାକୁ। ଇ ଗାଁଟା, ଇଟା ଗୁଟେ ନାଲାଟା ଯାଇଛେ। ଇ ନାଲା ନେ ମାନେ କେନ୍ତା ସାର୍ ବୋହିକିରି ନଉଛନ୍ ଆଉ କେତେ ଦୁଃଖ ପାଉଛନ୍, ମୋଟରସାଇକେଲ ମାନେ ବି ମାନେ ବହୁତ କଷ୍ଟ ପାଉଛନ୍। ଆଉ ସେଥିର୍ଲାଗି କାଣା କହୁଛନ୍ ପଦେ, ଆମର୍ ଯେନ୍ ଅଛନ୍ ଗ୍ରାମବାସୀ, ଇନେ 15 ଘର୍ ଅଛନ୍, ରହୁଛନ୍। ଇଟା ଗୁଟେ ପୁରା ଜଙ୍ଗଲ ଆଦେ, ମାନେ ପୁରା ଜଙ୍ଗଲ, ଦୁଇଟି ଟୁମରିଆ ଆଉ ଆଦେ ମଝିନେ ଗାଁ ବେଲେ ଇଟା ବର୍ଷା ଦିନେ ବହୁତ ଦୁଃଖ ପାଏସନ୍। ମାନେ ପୁରା ଆଉ ଆମର୍ ଇନେ ଅଛନ୍, ତାକୁ ଟିକେ ଆଦେ ସେ ଗାଁର ଜଣେ ବ୍ୟକ୍ତି ଅଛନ୍, ତାକୁ ଆମେ ପଚରାମା। ତୁମର୍ ନାଁ କାଣା? ମୋର୍ ନାଁ ରାଜେନ୍ଦ୍ର ଶବର। ହଁ। ଟିକବା ପଞ୍ଚାୟତ। ଆଚ୍ଛା। ତ ଆମର୍ ରୋଡ ରାସ୍ତା ଟିକେ ଭଲ୍, ମାନେ ଟିକବା ନୁ ସରପଡ଼ାକେ, ସରପଡ଼ା ନୁ ମାନେ ରାକିଭାଲ କେ, ମାନେ ରାସ୍ତାଟା ପୁରା ଖରାପ ଅଛେ। ଆଚ୍ଛା। ଗାଡ଼ି ବସ୍ ମୋଟର, ଏଇ ଗାଡ଼ି ବି ଦୁଇ ଚକିଆ, ମାନେ ବାଇକ୍ ବି ନେବାଟା ବି ଅସମ୍ଭବ ଏ। ବେଲେ ଏଟା ଚାଲି ଯିବାଟା ବି ଆଉ ଅସମ୍ଭବ। ବେଲେ ତମର ଏଟା ସମ୍ବଲପୁର ଡିଷ୍ଟ୍ରିକ୍ଟର ଜମନକିରା ବ୍ଲକର? ଜମନକିରା, ହଁ, ଜମନକିରା ବ୍ଲକ ଟିକବା ପଞ୍ଚାୟତ। ଠିକ୍ ଅଛି, ସରପଞ୍ଚ କେ ତମେ ଇଥି ବାବଦରେ କହେଲ? ସରପଞ୍ଚ କେ କହି କହି ଥକି ଗଲୁ, ସରପଞ୍ଚ ବି କିଛି ଆଉ କରବାର୍ ନି। ଆଚ୍ଛା, ବିଡିଓ ପାଖେ ଯାଇଛ? ବିଡିଓ ନେ କେନି ଯାଇନୁ, ମାନେ ସରପଞ୍ଚ କରବା ବୋଲେ ବିଡିଓ ନେ କି। ଆଚ୍ଛା, ସରପଞ୍ଚ କେ ଥରେ ଥରେ କହିଛ? ହଁ, ସରପଞ୍ଚ କେ ଯା ଯା ତାକୁ କହିଛୁ ଯେ ରୋଡ ରାସ୍ତା ଟିକେ ଆମର ହେଉ ବୋଲି। ଆଚ୍ଛା। ବେଲେ ତୁମେ ପ୍ରଶାସନ କେ କାଣା ଜଣାବ? ପ୍ରଶାସନ ବେଲେ ଆଉ କାଣା କି ଆମର ରୋଡ ରାସ୍ତା ଟିକେ ଭଲ୍ ହେଉ, ନଚେତ୍ ଯାଇକି ଏଖେନ୍ ଯଦି ନି ହେବାଲେ ବ୍ଲକ ଯାଇକି ସବୁ ଆମର ଯେନ୍ 12-13 ଘର ଅଛନ୍, ସବୁ ଯାଇକି ଘେରାଉ କର୍ମୁ, ସେନେ ବସ୍ମୁ। ହଁ। ସେ ଉଦ୍ଦେଶ୍ୟ ଏଖେନ୍ ଆମରଟା ଅଛି। ଦେଖନ୍ତୁ, ଏଇଟା ଆମର ଜମନକିରା ବ୍ଲକ, ତମର ଟିକବା, ଟିକବା ପଞ୍ଚାୟତ। ଟିକବା ପଞ୍ଚାୟତ। ରାସ୍ତାଟା ବହୁତ ବେହାଲ, ଇ ରାସ୍ତା ଭଲ୍ ନିନ। ଆଉ ଏଇଟା ଯଦି ମାନେ ପ୍ରଶାସନ ଯଦି ଅତି ଶୀଘ୍ର ଯଦି ରୋଡ ରାସ୍ତା ଟିକେ ତାମାନେ ରେଡି ହେଇଗଲେ, ତାମାନେ ଏମାନେ ଖୁସି ହେବେ, ଆଉ ତାଙ୍କ ପଡ଼ାବାସୀ ବି ତାମାନେ କେନେ ବି ଜର୍ ତପ୍ ହେଲେ ବି କି କେହି ବି ହେଲେ ବି ଆମେ ଆଉ ଯାଇ ଆସି ବି ନାଇଁ ପାରବାର୍। କି ଆମର ଗୁଟେ ସେ ଗାଡ଼ି ହାଡ଼ି ବି ଆଉ ଆସି, ମାନେ ବୁହି କରି ଖଟେ ନେଉଛୁଁ ଆନୁଛୁଁ, ଆକି ବାଲ୍ ସେ ଟିକବା ଯାଇକରି ଏତ୍କି ଦୂର ମାନେ ଆମର ଚଲା ବୁଲା ହେଉଛି। ଠିକ୍ ଅଛି। ତମର୍ ନାଁଟା? ରାଜେନ୍ଦ୍ର ଶବର। ତମର୍ ନାଁଟା ହେଲା ରାଜେନ୍ଦ୍ର ଶବର। ରାଜେନ୍ଦ୍ର ଶବର। ଜମନକିରା ବ୍ଲକ। ଜମନକିରା ବ୍ଲକ। ସମ୍ବଲପୁର ଡିଷ୍ଟ୍ରିକ୍ଟ। ଡିଷ୍ଟ୍ରିକ୍ଟ ସମ୍ବଲପୁର। ଆଉ ଇ ତମର୍ ଗାଁ ନାଁ? ପୋଷ୍ଟ ଅଫିସ ଟିକବା, ଭିଲେଜ ଟିକବା, ଆଉ ନାଇଁ, ନାଇଁ, ତମର୍ ଗାଁ ନାଁ, ତମେ ଯେନେ ରହୁଛ? ଟିକବା ଶବରପଡ଼ା। ଟିକବା ଶବରପଡ଼ା। ଶବରପଡ଼ା। ଜମନକିରା ବ୍ଲକ, ଟିକବା ପଞ୍ଚାୟତ, ଆଉ ତାମାନେ ଶବରପଡ଼ା। ଶବରପଡ଼ା। ଟିକବାର ଶବରପଡ଼ା। ହଏ, ଟିକବା ବାସନା ଲୋକ୍, କିନ୍ତୁ ଶବରପଡ଼ା ତମର ଏଇଟା ନା? ହଁ, ଶବରପଡ଼ା। ଆଚ୍ଛା, ଆଚ୍ଛା। ବେଲେ ତମର ନାଁ କାଣା ବୋଇଲ? ରାଜେନ୍ଦ୍ର ଶବର। ରାଜେନ୍ଦ୍ର ଶବର। ତମର ନାଁଟା କାଣା? ମୁକ୍ତେ ଶବର। ହେଁ? ମୁକ୍ତେ ଶବର। ମୁକ୍ତେ ଶବର। ଆଉ ପ୍ରକୃତ ତାମାନେ ଆଜ୍ଞା ଯେନ୍ କହେଲେ, ତୁମେ ଏଇଟା ବର୍ଷା ଦିନେ ଏନ୍ତା ହଇରାଣ ହଉଛ? ବହୁତ ହଇରାଣ ଆଜ୍ଞା। ହେଁ? ବହୁତ ହଇରାଣ। ଆଚ୍ଛା, ବେଲେ, ଆଚ୍ଛା, ନାଇଁ, ନାଇଁ, ତୁମେ ତ ମୋଟରସାଇକେଲ ଧରିଛ, ବେଲେ ଇ ମୋଟରସାଇକେଲରେ ଯେନ୍ ଯାଉଛ, ଇଟା ତୁମେ ଏଖେନ୍ ତ ବର୍ଷା ନି ହେବାର୍, ହେଲେ ବର୍ଷା ହେଲେ କେନ୍ତା ହଇରାଣ ହେସ ଟିକେ କହ। ବର୍ଷା ହେଲେ ଯାଇ ଆସି ନି ହୁଏ ଆଜ୍ଞା। ଯେତେବେଲେ ସବୁଆଡ଼େ ତୁଡ଼ା ମାରବା, ଯେତେବେଲେ ବର୍ଷା ପାନି କିରି ନଏ ନଲିଆ ଫୁଲ୍ ହେଇସି ବେଲେ ତୁମେ କେନ୍ତା କରସ? ମାନେ ଚାଷ୍ ଟାଇମ୍ ନେ ମାନେ ତୁମେ କେନ୍ତା ଦୁଃଖ ପାଏସ? ବହୁତ ଦୁଃଖ, ବହୁତ ଦୁଃଖ, ଯାଇ ଆସି ନି ହୁଏ, ଗାଡ଼ିରା ରଖସୁଁ ଅଲଗା ଗାଁ ନେ। ଆଚ୍ଛା। ଆଉ ସେନେ ଚାଲିକିନା ଯିସୁଁ ଆଉ ନେସୁଁ। ଆଚ୍ଛା, ଆଚ୍ଛା, ବହୁତ କଷ୍ଟ ନା? ବହୁତ। ବେଲେ ଯଦି କେନ୍ ଛୁଆଟେ ନି ପାରଲା, କିବା କେନ୍ସି ଡେଲିଭରି, ଯଦି ଗୁଟେ ତମର୍ ଗାଁର ଡେଲିଭରି ହେଲେ କେନ୍ତା କରସ? ବୋହିକିନା ନେସୁଁ ଆଜ୍ଞା। ବେଲେ ଇନେ ତାମାନେ ଇଟା ତ ଗୁଟେ ନାଲା ଏ। ନାଲା ଏ। ବେଲେ ଇ ନାଲାରେ ଯେତେବେଲେ ଫୁଲ୍ ପାନି ହେଲେ ତୁମେ ବହୁତ କଷ୍ଟ ପାଉଥିବ। ବହୁତ, ଫୁଲ୍ ପାନି ହେଲେ ନି ପାରୁ ନାଇଁ। ତମର୍ ବାପାର୍ ନାଁ କାଣା? ଈଶ୍ୱର ଶବର। ତମର୍ ନାଁ? ମୁକ୍ତେ ଶବର। ମୁକ୍ତେ ଶବର। ହଁ। ଆଚ୍ଛା, ତମର ଗାଁଟା? ଟିକବା ଶବରପଡ଼ା। ଶବରପଡ଼ା। ହଉ, ଠିକ୍ ଅଛି।